ତ ଦେଖୁନ୍, ଆମର ଯେତି ଆମେ ମାନେ ଫ୍ୟାମିଲି ପିକନିକ୍‌ରେ ଆସିଥିନୁ, ଏବେ ଏଟା ବୁଲି ଯିମୁ, ପାର୍କ ଅଛେ ପାଖେ। ତ ଚାଲୁନ୍, ଆମେ ବୁଲି ଯିବାର ସାଙ୍ଗେ ସାଙ୍ଗେ ଆପଣଙ୍କୁ ବି ବୁଲାମୁ। ଟାଟା କରିଦିଅ ସବେ। ଦେଖୁଛନ୍ ତ ସବେ, ବାହିରନୁ ଏଟା ପାର୍କ ବୁଲି ଯାଉଛୁଁ। ଆଉ କିଛି ଲୋକ୍ ଅଛନ୍ ଆମର୍ ରାନ୍ଧବାର୍ ଜାଗାରେ, ସେମାନେ ସେ ଜାଗାରେ ବ୍ୟସ୍ତ ରହେବେ। ହେଲେ ଆମେ ସବେ ବୁଲି ଯିମା। ହେମନ୍ତ ଭାଇ, ତୁମେ କାଁ ହେଲା ବିଜି ରହୁଛ? ଦେଖ, ଗୁଟେ ଏଇ ପାଖେ ମନ୍ଦିରଟେ ବି ଅଛେ। ଆର୍ ଇତାର ଆଗକେ ପାର୍କ ଅଛେ। ଦେଖୁନ୍, ଆମର୍ ଦାଦା ଭାଇମାନେ ସବେ ଆଉଛନ୍ ପାର୍କକେ ବୁଲି ଯିବାର୍ ଲାଗି। ସବେ ବାହାରୁଛନ୍ ଏଟା ପାର୍କ ଆଡ଼େ। ଆଉ ଏଟା ମନ୍ଦିରଟା ଶାନ୍ତି ବନର। ଦେଖୁଥିବେ, ଆମେ ଏଟା ପାର୍କ ଆଡ଼େ ଆଉଛୁଁ। ନାରୀକୁ ସମ୍ମାନ ଦେବା ଆମର କର୍ତ୍ତବ୍ୟ, ଦଉଛୁ। ବହୁତ ଗୋଟେ ଗୋଟେ ମାନେ ବାଡ଼ାରେ ଯେନ୍ ଚିତ୍ର ମାନେ କରାହେଇଛେ, ଇନା ବହୁତ ବଢ଼ିଆ ମେସେଜ ମାନେ ବି ଦିଆହେଇଛେ, ଦେଖିପାରୁଥିବେ। ଦେଖ, ଆମର ସବେ ଚାଲତେ ଆସୁଛନ୍ ପାର୍କ ଆଡ଼େ ବୁଲି। ଲେଡ଼ିସ୍ ଗ୍ରୁପ୍ ପଛେ ରହିଗଲେ ନା। ଦେଖୁନ୍, ଏନକେ ବୁଲି ଆସଲେ ଟିକେଟ୍ କାଟବେ। ଦେଖୁନ୍, ଏଟା ଆମେ ଟିକେଟ୍ କାଟଲା ପରେ ସବେ ପାର୍କ ଭିତରକେ ଆସୁଛନ୍। ଆସିକରି ପହଲେ ନା ଟିକେଟ୍ କାଟବେ। କେନ୍ ସାଇଡ୍ ଆଡ଼ୁ ଯାଉଛି, ଆର ସାଇଡ୍ ଆଡ଼ୁ ବାହାରି ଆମ। ଦେଖୁଛନ୍ ତ କେତେ ଆରାମସେ ଜଣେ ଜଣେ କରି ଆଉଛନ୍। ଏନ୍ତା ଆପଣମାନେ ଆସିକରି ଏନ ବୁଲି ପାରବେ। ତ ଚାଲୁନ୍, ପାର୍କର ଭିତର ସବୁ ଏରିଆ ଆମେ ଆପଣମାନେ ଦେଖାମୁ। ଆଉ ଏବେ ଏବେ ନୂଆ ପାର୍କ ଏଟା ବନିଛେ, ବେଶୀ ଦିନ ନାଇଁ ହେବାର୍ ତାଲ୍, ତ ବେଶୀ କିଛି ଡେଭଲପ୍ ନାଇଁ ହେବାର୍। ଦେଖିପାରୁଥିବେ, ଏଟା ଡାଇନୋସରଟେ ଅଛେ, ଆଉ ଗୋଟେ ଡଷ୍ଟବିନ୍, ମାକଡ଼ ବାଲା ଡଷ୍ଟବିନ୍। ଦେଖୁନ୍, ଡାଇନୋସରକେ ଦେଖିପାରୁଥିବେ, ଏଟା ସତର ଡାଇନୋସର ନୁହେଁ ସେ, କିନ୍ତୁ ମଜା ଅଛେ। ଇ କାକେ ଚାବିଛେ ବୋ, ଜିଭ୍ ଛିଡ଼ି ଯାଇଛେ ଅଧା। କାହେ ଚାବିଛେ? ଦେଖୁନ୍, ଆମର ଭାଇ ମାନେ ଫ୍ୟାମିଲି ଫଟୋ ନେବାର୍ ନେ ବିଜି। ତ ଦେଖୁଥିବେ ଆପଣମାନେ, ଆମେ ପୁରା ପାର୍କକେ ପଲେଇ ଆସୁନୁ, ଏଟା ପାର୍କର ଭିତରକେ। ଆଉ ବୁଲମା ଏବେ ପାର୍କ ସବୁଆଡ଼େ। ତ ଦେଖିପାରୁଥିବେ, ନୂଆ ନୂଆ ଏଟା ପାର୍କ ଏବେ ବନିଛେ। ଆଉ ଟୋଟାଲ୍ ଆମର ଯେତେ ବି ଫ୍ୟାମିଲିର ଯେତେ ବି ଲୋକମାନେ ଅଛନ୍, ଭାଇ ବନ୍ଧୁ ଆସିଛନ୍, ସାଙ୍ଗର ଫ୍ୟାମିଲି ମାନେ, ତ ସମସ୍ତେ ବହୁତ ବଢ଼ିଆ ସେ ବୁଲାବୁଲି କରୁଛନ୍। ଆଉ ଦେଖୁଥିବେ, ଏନେ ଗୋଟେ ହାତୀଟେ ଆମର ଅଛେ, ତ ଏଟା ସତର ହାତୀ ନୁହେଁ ସେ। ତ ସେନେ ବି ସମସ୍ତେ ଫଟୋ ଉଠଉଛନ୍, କେନ୍ ଭଳିଆ ମଜା ନଉଛନ୍ ଫଟୋ ଉଠାବାରଟା। ତ ଚାଲୁନ୍, ସେ ହାତୀ ପାଖକେ ଯାଇକରି ଦେଖମା କେନ୍ ଭଳିଆ କାଣା ଅଛେ ଯେ। ତ ଦେଖୁନ୍, ଏଟା ହାତୀଟା, ଆଉ ସମସ୍ତେ ବୋଧେ ଫଟୋ ନଉଛନ୍ ଇଆଡ଼େ। ଛୁଆ ହାତୀ ବି ଅଛେ ବୋ। ହଁ, ଏବେ ଛୁଆ ହାତୀ ନାଇଁ ହେଲେ ସେ ମନ ଦୁଃଖ କରବା। ତ ଛୁଆ ଲୋକ୍ ମାନେ ଛୁଆ ହାତୀର ପାଖକେ ଯ। ହଁ, ଆଉ ବଡ଼ ଲୋକ୍ ବଡ଼ ହାତୀର ପାଖେ ରହ। ଦାଦା, ହେଇଗଲା ଦାଦା। ତ ବୋଧେ ସିଆଡ଼େ ସନଲାଇଟ୍‌ଟା ସିଆଡ଼େ ଆସୁଛେ, କିଛି କ୍ଲିୟର୍ ନାଇଁ ରହେବାର୍, ଫିର୍ ବି ଦେଖୁନ୍। କାଁ କରୁଛ? ମୁଇଁ ବ୍ୟାକ୍ ସାଇଡ୍ ଫଟୋ ନେଇছি ର। ତ ଚାଲୁନ୍, ସବେ ବୁଲି ଯାଉଛନ୍, ତ ମିଶିକରି ବୁଲମା। ଦେଖୁଥିବେ, ଗେଟ୍ ଭିତରୁ ଆସ୍ଲା ପରେ ଆପଣ ଇ ସାଇଡ଼୍ ଯେନ୍ ରାସ୍ତା ବନା ହେଇଛେ, ମାନେ ୱାକିଂ ରାସ୍ତା, ଇଆଡ଼ୁ ଆସିକରି ଆପଣ ଚାରିଆଡ଼େ ବୁଲି ପାରବେ। ଆଉ ଇଆଡ଼ୁ ଗୁଟେ ରାସ୍ତା ଯେନ୍ଟା କି ସେଣ୍ଟରକେ ଯିବାର୍ ଲାଗି କରାହେଇଛେ। ଆଉ ବେଶୀ ବଡ଼ ଏରିଆ ନୁହେଁ ସେ, ଛୋଟ ଏରିଆଟେ, କିନ୍ତୁ ଫ୍ୟାମିଲି ବୁଲି ଆସି ପାରବେ, କପଲ୍ ବୁଲି ଆସି ପାରବେ, ଛୁଆମାନକେ ନେଇକରି ବୁଲି ଆସି ପାରବେ, ବହୁତ ଭଲ୍ ରହେବା। ଆଉ ଆସିକରି ଏନ୍ତା ଫ୍ୟାମିଲିର ପିକନିକ୍ ବି ଉଠେ, ମାନେ ପିକନିକ୍ ଆସିକରି ବୁଲାବୁଲି କରିପାରବେ। ଲେଖା ହେଇଛେ ଦେଖୁନ୍, ମୁଡୁଙ୍ଗ ଜିପି ବୋଲିକରି, ତ ମୁଡୁଙ୍ଗ ଜିପି ଅଣ୍ଡରରେ ବୋଧେ ଏଇଟା ଯାଉଛେ। ତ ଦେଖୁନ୍, ଆମର ସମସ୍ତେ ଏଇନେ ଅଛନ୍, ବୁଲି ଆଇଛନ୍। ଆପଣମାନେ ବି ଆସୁନ୍, ନିହାତି ନିହାତି ଭାବେ ଗୋଟେ ଥର ବି ବୁଲି ଆସୁନ୍ ଆଉ ମଜା ନଉନ୍ ପାର୍କର। ଆଉ ଦେଖିବେ, ସାମ୍ନାରେ କେଡ଼େ ଜିରାଫଟେ ଅଛେ। ଇଟା ହେଲେ ପାର୍କର ସେଣ୍ଟର ଭିଉଟା। ଆଉ କେନ୍ ଭାବରେ ପାଣି ଉଠୁଛେ ଦେଖିପାରୁଥିବେ, ଅତି ସୁନ୍ଦର ହେଇଛେ। ତ ପାଣି କେନ୍ ଭଳିଆ ଉଠୁଛେ ଦେଖୁନ୍। ଆଉ ନାଇଟ୍ ଟାଇମ୍ରେ ଆସଲେ ଇଟା ଆହୁରି ବଢ଼ିଆ ଦେଖାଯିବା, କାଏଁଥିଲେ ଏବେ ତ ଲାଇଟ୍ଟା ନାଇଁ ଜଲବାରେ, ରାତିରେ ଇଟା ଯେନ୍ ଲାଇଟିଂ ହେବା ହେ ଟାଇମ୍ରେ ବହୁତ ସୁନ୍ଦର ଦେଖାଯିବା। ଆଉ ଦେଖୁଥିବେ ମାନେ, କପଲ୍ ବି ଆଇଛନ୍ ତ ବୁଲବାର୍ ଲାଗି। ଆପଣମାନେ ଏଇ ଭଳିଆ ଆସୁନ୍ ଆଉ ବହୁତ ମଜା ନଉନ୍ ପାର୍କର। ଆଗକେ ଦେଖୁଥିବେ, ଆମର ସେଣ୍ଟର ଭିଉରୁ ଗେଟ୍ ତ ସେଟା, ସେଣ୍ଟର ଭିଉରୁ ଦେଖୁଥିବେ ଆପଣ, ସେମାନଙ୍କର ଲାଗି ମାନେ ଝୁଲା ବି ଅଛେ। ଆଉ ସିଆଡ଼େ ବହୁତ ଗୁଡ଼େ ଦୁଲି ମାନେ ଅଛେ, ସିଆଡ଼େ ବି ଜିରାଫଟେ ଅଛେ। ଆଉ ଆଗକେ ବି ବହୁତ ବଢ଼ିଆ ସୁନ୍ଦର ଜାଗା ମାନେ ଅଛେ। ତ ବୁଲମା, ଦେଖୁଥିବେ ଗୋଟେ ଗାଈ ଆଉ ଗୋଟେ ବାଛୁରୀର ବି ଷ୍ଟାଚୁ ଅଛେ ଏ ଜାଗାରେ। ଆଉ ଯଦି ବୋଟିଂ କରବାର୍ ଲାଗି ଚାହିଁବେ ବୋଲେ ଆପଣ ସେ ଆଗକେ ହେ ଯେନ୍ ଗୋଟେ ପୋଖରୀ ଦେଖୁଛନ୍ ବନ୍ଧଟା, ଏଇ ଜାଗାରେ ବୋଟିଂ କରିପାରବେ। ତ ଆମର ୱାଟର ଦେଖୁଛନ୍ ତ, ପାଣି କେନ୍ ଭଳିଆ ପଡୁଛେ ଏଇ ଜାଗାରେ। ଦେଖୁଥିବେ, ଏଟା ମୋର୍ଣ୍ଣିଂର ପାର୍କର ଯେନ୍ ଆମର ଛୁଆମାନଙ୍କର ଲାଗି ଘୋଡ଼ା, ରୋଲର ଘୋଡ଼ା। ଆଉ ଏଇ ଜାଗାରେ ସୁନ୍ଦର ଭାବେ ଛୁଆମାନଙ୍କୁ ଆନିକରି ବି ଆପଣ ଝୁଲେଇ ପାରବେ। ଏନେ ବସିକି ନିଜକେ ହିଁ ଏଟା ମାନେ ଘୁରାବାକେ ପଡ଼ବା। ଦେଖୁଛନ୍ ତ, ଏଟା କେନ୍ତା ମାନେ ଆମର ଝୁଲା ଅଛେ, ଇନେ ଆସିକରି ଏଇଭଳିଆ ଝୁଲେଇ ପାରବେ ବହୁତ ବଢ଼ିଆ ସେ ଛୁଆମାନଙ୍କର ଲାଗି। ଆଉ ଚାଲୁନ୍ ଦେଖମା ଆଗକେ କେତେ ଆହୁରି ବଢ଼ିଆ ବଢ଼ିଆ ଜାଗା ମାନେ ଅଛେ। ତ ଚେଷ୍ଟା କର୍ମା କି ଯେତ୍କି ବି ନୂଆ ଝୁଲା ମାନେ ଅଛେ ସେନେ ଝୁଲବାର୍ ଲାଗି। ଆଉ ମୁଇଁ ଆଗକୁ ଆପଣମାନଙ୍କୁ ଦେଖୁନ୍, ଦେଖୁନ୍, କେନ୍ ଭଳିଆ ଏଇ ଜାଗାରେ ମାନେ ଝୁଲା ଝୁଲି ପାରୁଛନ୍। ତ ଆପଣମାନେ ଏନ୍ତା ଆସିକି ବି ଝୁଲି ପାରବେ ଝୁଲାଟା, ଆଉ ଏନ୍ତା ମଜା କରି ପାରବେ। ଦେଖୁଛନ୍, ଏଇନା ସମସ୍ତେ ଛୋଟ ବଡ଼ ସଭେ ଆସିକି ଝୁଲା ଝୁଲି ପାରବେ। ଆଉ ଦେଖୁନ୍, ଏଇ ଜାଗାରେ ଛୁଆମାନେ ଯେନ୍ ଚଢ଼ିକି ଇଏ କରୁଛନ୍, ବହୁତ ମଜା ଲାଗୁଛେ। ତ ନିହାତି ଭାବେ ଥରେ ବି ଆସୁନ୍ ଏଇ ଜାଗାକେ ଆଉ ବିଲା ଝୁଲୁନ୍। କିଛି ନାଇଁ, ବିନ୍ଦାସ, ସମସ୍ତେ ଛୋଟ ବଡ଼ ସମସ୍ତେ ଏନେ ଝୁଲି ପାରବେ ଆଉ ନିଜର ବଚପନକେ, ଛୁଆ ଦିନଟାକେ ମନେ ପକେଇ ପାରବେ। ଆଉ ଦେଖୁନ୍, ଏଟା ସେଣ୍ଟରରୁ କରି ଇ ରାସ୍ତାରେ ପଲେଇ ଆସବେ ବୋଲେ ଆମର ଇ ଯେନ୍ ଛୁଆମାନେ ଯେନ୍ ସଡ଼ିଆ କହେସନ୍, ଏନେ ଆସିପାରବେ ସଡ଼ିବାର୍ ଲାଗି। ଆଉ ଇତାର ଆଗକେ ଗୁଟେ ଆମର ବଟରଫ୍ଲାଏର ଇଏଟେ ଅଛେ। ଚାଲୁନ୍, ଆଗକେ ବି ବୁଲବାର୍ ଲାଗି ଯିମା। ବଟରଫ୍ଲାଏ ଯେନ୍ଟା ଅଛେ, ମାନେ ଫଟୋ ହେଇପାରବେ ବସିକରି ପରୀ ବାଗିର୍। ଏଟା ହରିଣ ମାନେ ଦେଖୁଥିବେ, ଷ୍ଟାଚୁ ହରିଣ, ସତଟା ନୁହେଁ ସେ। ତ ଏନ୍କି ଆସଲା ପରେ ଆପଣ ଏନ୍ତା ବସିଛନ୍ ଆମର୍ ବାବୁଟେ, ବୋଲେ ସେଲଫି ନେଇ ପାରବେ, ଫଟୋ ବି ନେଇ ପାରବେ। ତ ବହୁତ ବଢ଼ିଆ ଲାଗ୍ବା। କେନ୍ତା ଭଲ ଲାଗୁଛେ? ପରୀ ଭଳିଆ ଲାଗୁଛେ? କଥା ଗୋଟେ କହୁଛେ। ହଁ। ଝିଅମାନେ ଯଦି ବସଲେ, ପାପାକା ପରୀ ହେସ, ପିଲାମାନେ ପାପାକା ପାରା। ତ ଦେଖିଲେ ଆଜ୍ଞା, ଝିଅମାନେ ବସଲେ ନା ବାପାଙ୍କର ପରୀ, ଆଉ ପିଲାମାନେ ବସଲେ ବାପାର ପାରା। ବାପାର ପାରା। ତ ଆଉ ଖାଲି ଝିଅମାନେ ବସବେ ଆଉ ତାହେଲେ। ପାପା କି ପାରା ତାର। ଆଉ ପାପା କି ପାରା ହେବାର୍ ଲାଗି ଚାହୁଁଛନ୍ ବୋଲେ ପୁଅ ପିଲାମାନେ ବସି ପାରବେ। ଆଉ ଇନେ ବି ନର୍ମାଲି ଆମର୍ ବରଗଛଟେ ଅଛେ, ଯେନ୍ଟା କି ବଟ ବୃକ୍ଷ ବୋଲି କହେସନ୍। ତ ଇନେ ଆସଲେ ବି ଛାଇ ଜାଗାଟେ ବସି ପାରବେ। ଭଲ ପାରା ଲୋକ୍ ମାନେ ଅମକା। କାଣା କରସନ୍? ଇନ ଯେନ୍ ଭଲ ପାଇଲା ଲୋକ୍ ମାନେ, ହଁ, ଅମକା ପ୍ଲସ୍ ଢିମକା ବୋଲେ ଫାର୍ଷ୍ଟ ଲେଟର, ଫାର୍ଷ୍ଟ ଲେଟର। Okay, okay. ଦୁଇଟା, ଦୁଇ ଲୋକର ଇନ ଲେଖସନ୍। ହଁ। ତ ହଏ, ବହୁତ ଗୁଡ଼େ ଲୋକ୍ ଲେଖିଛନ୍ ବି ଇ ଜାଗାରେ। ଆପଣମାନେ ଯଦି ଅଛନ୍ ହେନ୍ତା କିଛି ମାନେ ଲଭ୍ରେ କିଏ ବି ଲେଖିପାରବେ। ଆଉ ଆମର୍ ବାଡ଼ାର ଇଆଡ଼େ ଗୋଟେ ଦେଖୁନ୍ ଆଜ୍ଞା, ବସିଛନ୍ ଆମର୍ ଭାଇଟେ। ଭାଇ, କାଁ ହେଲା, ତମେ ଦୁଃଖେ ଅଛ? ତାଙ୍କର ବ୍ରେକଅପ୍ ହେଇଯାଇଛେ। ଓକେ, ଚାଲ, ଚିନ୍ତା ନାଇଁ କରୁନ୍, ଆମେ ଅଛୁଁ ଆପଣଙ୍କର ସାଙ୍ଗେ। ଗୁଟେ ନାଇଁ ହେଲେ ଦୁଇଟା ଆଇବେ। ଦେଖୁଛନ୍ ତ, ଆମର ଯେନ୍ ଫ୍ୟାମିଲି ଆଇଛନ୍, ପରିବାର କେନ୍ ଭଳିଆ ଆସିକରି ଇ ଜାଗାରେ ମଜା କରୁଛନ୍ ହେ, ଆପଣମାନେ ଆସିକରି ବୋଇଲେ ମଜା କରିପାରବେ। ତ ଦେଖୁନ୍, ଏନେ ବାଛୁରୀଟା ଅଛେ, ବହୁତ ସୁନ୍ଦର, ତାର ମା ସାଙ୍ଗେ ଆଉ ଗୋରୁ ମାତା ସାଙ୍ଗେ ବାଛୁରୀଟା ବହୁତ ସୁନ୍ଦର ଭାବେ ବନା ହେଇଛେ। ତ ଦେଖୁଛନ୍, ଆମର ଯେନ୍ ଭାଇଟା ଅଛନ୍, ଗୋରୁ ମାତା ତାଙ୍କର ମାନେ ଯେନ୍ ଆମେ ଗୁରସ୍ ଦୁଇସନ୍, ତ ଏଇ ଭଳିଆ ଆମର ଯେନ୍ ବାଛୁରୀ ଥିସି, ତ ବାଛୁରୀକେ ସାଇଡ୍ କରିଦେଲା ପରେ ଯେନ୍ ଗୁରସ୍ ଦୁଆ ହେସି। ତ ସେ ଗୋଟେ ସେ ଭଳିଆ ଆକ୍ଟିଂ କରିକି ଦେଖଉଥିଲେ। ଆଉ ଅତି ସୁନ୍ଦର ଲାଗ୍ସି ଯେନ୍ ଟାଇମ୍ରେ କି ଗୋରୁ ମାତାନୁ ଆମେ ଯେତେବେଲେ କ୍ଷୀର କାଢ଼ୁସାଁ, ଗୁରସ୍ ଦୁଇସାଁ, ଅତି ସୁନ୍ଦର ମାନେ ଅନୁଭବଟେ ସେ ଟାଇମ୍ରେ ଲାଗ୍ସି। କେନ୍ଥିଲାଗି ଆମେ ବି ଗୋରୁ ମାତାର କ୍ଷୀର ଖାଇସାଁ, ନାଇଁ, ଆମର ଯେନ୍ଟା ପିଇବାର୍ ଲାଗି, ତ ଆମେ ବି ତାର୍ ଛୁଆଟେ। ଆଉ ଦେଖୁନ୍ ଆମର୍ ଭାଇ, ଓ ଆଜି ପ୍ରପୋଜ କରବେ। ଅତି ସୁନ୍ଦର ହେଇଛେ। ଆରେ ବାବା ରେ, ଇ ଭଳିଆ ଲଭ୍ କାହିଁ ନାଇଁ ଦେଖିଥିବେ ଆଜ୍ଞା। ଇଟା ହଉଛନ୍ କହେସନ୍ ଟ୍ରୁ ଲଭ୍। ଇଟା ଓ ମା ଗୋ ଟ୍ରୁ ଲଭ୍ ନାଇଁ ସେ, ଓ ବୁଆ ଗୋ ଟ୍ରୁ ଲଭ୍ ଇଟା। ତ ଅତି ସୁନ୍ଦର। ତ ଦେଖୁନ୍, ବାବୁମାନେ ବି ଝୁଲି ଝୁଲୁଛନ୍। ଦେଖୁନ୍, ଏବେ ଆମର ଭାଇମାନେ ଦୁଲି ଝୁଲୁଛନ୍, ବହୁତ ମଜା କରୁଛନ୍। ଦୁଲି ଝୁଲି ଝୁଲି ପୁରା ଉପରକେ ଉଠି ଯାଇଛନ୍। ଦେଖୁନ୍, ଆପଣମାନେ ବି ଆସଲେ ଶାନ୍ତିବନ ପାର୍କରେ ବହୁତ ମଜା କରିପାରିବେ। ଦୁଇଟା ହାତ ଛାଡ଼ିକିନା ବି ଦୁଲି ଝୁଲୁଛନ୍। ଏବେ ବହୁତ ଏକ୍ସାଇଟମେଣ୍ଟ ଅଛନ୍, ବହୁତ ଏକ୍ସାଇଟମେଣ୍ଟ ଅଛନ୍ ଦୁଇଟା ଭାଇ, ବହୁତ ମଜା କରୁଛନ୍। ଟୋଟାଲ ଆମେ ଫ୍ୟାମିଲି ସାଙ୍ଗେ ଆସିକିନା ସମସ୍ତେ ବହୁତ ପାର୍କରେ ବି ମଜା କରୁଛୁଁ। ଆପଣମାନେ ବି ଆପଣଙ୍କର ଫ୍ୟାମିଲି ସାଙ୍ଗେ ଆସୁନ୍, ଇ ଭଳିଆ ମଜା କରୁନ୍। ବହୁତ ବଡ଼ ଅଛେ ଆମର ପାର୍କ, ଆମର ପାଖେ ଇ ପାର୍କ ଅଛେ। ଆପଣମାନେ ଦେଖବେ, ଆର୍ ଯାହା ବି ପାର୍କ ରହିଛେ, ଟ୍ରାଏ କରମୁ ଆମେ ଆମର ଫ୍ୟାମିଲି ସାଙ୍ଗେ କି ଆମେ ବି ଯାଇକିନା ସବୁ ପାର୍କରେ ଆମେ ବି ବୁଲମୁ, ଆପଣମାନକେ ବି ବୁଲାମୁ। ଆଜି ଆମେ ଆମର ଟୋଟାଲ ଫ୍ୟାମିଲି ଆସିଛୁଁ, ସମସ୍ତେ ବହୁତ ମଜା କରୁଛନ୍, ବହୁତ ଖୁସ୍ ଅଛନ୍ ସମସ୍ତେ। ତ ବହୁତ ବଢ଼ିଆ ଲାଗୁଛେ ଆଜ୍ଞା। ଦେଖୁନ୍, ଇ ଭିଡ଼ିଓକେ ସ୍କିପ୍ ନାଇଁ କରବେ, ଦେଖବେ ଟୋଟାଲ ଗୁଟେ ଏଣ୍ଟାୟାର ଫ୍ୟାମିଲି ଆକ୍ଚୁଆଲି କେନ୍ତା ଗୁଟେ ମଜା କରି ହେବା। ଇ ଭିଡ଼ିଓରୁ ଏଖା ଆମେ ଜଣା ପଡ଼ିଯାଉଛେ ଯେ ବହୁତ ଖୁସି ମିଲି ପାରୁଛେ ବୋଲିକିନା, ବହୁତ ମଜା ଲାଗୁଛେ ଆଜ୍ଞା। ଆମେ ତ କିଡ୍ସ ମାନଙ୍କର ଜାଗାରେ ବି ଆକ୍ଚୁଆଲି ନିଜେ ମଜା ଉଠେଇ ଦଉଛନ୍ ଭାଇମାନେ, ବହୁତ ମଜା ଲାଗୁଛେ। ଆପଣମାନେ ବି ଦେଖୁନ୍, ଆପଣମାନେ ବି ଆସିକିନା ଏଇ ଭଳିଆ ମଜା ଉଠେଇ ପାରବେ। ଆଉ ବହୁତ ବଢ଼ିଆ ଅଛେ ସାର୍ ପାର୍କରେ, ଆମର ସବୁ ବାବୁମାନେ, ସବୁ ଭାଇମାନେ ବହୁତ ମଜା ନଉଛନ୍। ତ ବହୁତ ବଢ଼ିଆ ଅଛେ ସାର୍, ଦେଖୁନ୍। ଦେଖୁନ୍ ଆଗେ ଆଉ କାଣା କାଣା ଅଛେ ଖେଲି ହେବା, ଆମେ ହେତେ ମଜା ଉଠେଇ ପାରମା, ସବୁ ଦେଖମା ଆଉ ସବୁଥିରୁ ସେ ମଜା ବି ଉଠାମା। ଏନ ଆଉ ଗୁଟେ ଜିନିଷ୍ ବହୁତ ବଢ଼ିଆ ଅଛେ, ଇ ପାର୍କରେ ବାଲି ପଡ଼ିଛେ ତ ବହୁତ ବଢ଼ିଆ ଲାଗୁଛେ। ଆପଣମାନେ ବି ଆସନ୍ ଶାନ୍ତିବନ ପାର୍କକେ, ବହୁତ ମଜା କରି ପାରବେ। କଢ଼େଲ ପାର୍କରେ ବି ବହୁତ ବଢ଼ିଆ ଅଛେ ଆଜ୍ଞା। ଆମେ ଇତାର ପୂର୍ବର ଭିଡ଼ିଓରେ ଛାଡ଼ିଛୁଁ ସମସ୍ତଙ୍କୁ, ସମସ୍ତେ ଦେଖିପାରବେ, ଆମେ ଯାଇଥିନୁ। ତ ଆଜି ଆମେ ଶାନ୍ତିବନ ଆସିଛୁଁ, ଦେଖୁଛୁଁ, ଆପଣମାନକେ ବି ଦେଖଉଛୁଁ। ଆମର ଇ ବାବୁ ହରିଣ ମାନଙ୍କର ପାଖେ ଅଛନ୍, ମିଶି ଯାଉଛନ୍ ଆଜ୍ଞା। ହରିଣ ଚାରପଟ ଅଛନ୍ ଆର୍ ମଝି ରହି ଯାଇଛନ୍ ଯେ। ଆଉ ଆକ୍ଚୁଆଲି ରିଏଲରେ, ମାନେ, ଜଙ୍ଗଲରେ ଯେନ୍ ହରିଣ ମାନେ ଯେନ୍ତା ରହେସନ୍, ହେନ୍ତା ଏଖା ବନା ହେଇଛେ ବୋଲେ ଆକ୍ଚୁଆଲି ସେ ହରିଣ ମାନଙ୍କର ପାଖେ ଥିଲା ଭଳିଆ ହିଁ ଲାଗୁଛେ। ଦେଖୁନ୍ ସମସ୍ତେ, ଇ ପାର୍କରେ ଗୁଟେ ପାହାଡ଼ ଭଳିଆ ଅଛେ, ଲଟା ଜଗା ହେଇଛେ, ବହୁତ ବଢ଼ିଆ ଲାଗୁଛେ, ଗଛ ବି ଅଛେ, ସମସ୍ତେ ବସିଛନ୍ ଆଉ ବହୁତ ମଜା ନଉଛନ୍। ସବକେ ଟିକେ ପଚରେଇ ଦେଖୁନ୍ ଯେ ଆକ୍ଚୁଆଲି କେନ୍ତା ଲାଗୁଛେ ଇନ ବସିକିନା ଇ ପାର୍କ ବୁଲଲା ପରେ। ଏକ ନମ୍ବର। କାଏଁଥି ଲାଗି ଯେନ୍ ଲୁଟା ନାଇଁ ଜଗା ହେଇଛେ କେଁ, ଏଇଟା ପୁରା ସେ ପାହାଡ଼ ଭଳିଆ ଲାଗୁଛେ, ଆସିକିରି ବସବାଲେ ଖୁବ୍ ମଜା ଲାଗୁଛେ। ତ ଆସୁନ୍। ଆସୁନ୍, ଇ ପାର୍କରେ ସବୁ ଏରିଆ ବୁଲଲା ପରେ ଇନ ଯେନ୍ ଲଟା ଜଗା ହେଇଛେ ଆଉ ଗଛ ମାନେ ଅଛେ, ବହୁତ ଶାନ୍ତି ଲାଗିଛେ। ବସିକିନା ଆମେ ଆରାମସେ ଇନ ବହୁତ ଟାଇମ୍ ରେଷ୍ଟ ବି ନେଇ ପାରମା। ଯେହେତୁ ଆମେ ଇଟା ଡେ ଟାଇମ୍ରେ ଆସିଛୁ, 12-1 ବଜେ, ତ ଖରା ହଉଛେ ସବୁଆଡ଼େ, ମାନେ ଖରାରେ ରହି ରହି ଆସିକିନା ଇନ ଯେନ୍ ଛାଇ ଅଛେ, ତଲେ ଯେନ୍ ଲଟା ଅଛେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ବି ଆସଲେ ଇ ଟାଇମ୍ରେ ବସିକିନା ବହୁତ ମଜା ନେଇ ପାରବେ। ତ ଆମର ଇ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା, ଆମର ଫ୍ୟାମିଲି ପିକନିକ୍ ଆଉ ବୁଲବାରଟା ବୋଇଲେ ଭିଡ଼ିଓକେ ଲାଇକ୍ କରିଦେବେ, କମେଣ୍ଟ ବି କରବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରଲା ସବସ୍କ୍ରାଇବ୍ କରବେ। କାଏଁଥିଲେ ଆଗକେ ଆମେ ବହୁତ ଅନେକ ଅନେକ ଭିଡ଼ିଓ ଭିଲାଟେ ଜଙ୍ଗଲ ରିଲେଟେଡ୍, ପିକନିକ୍ ଆଉ ଏନ୍ତା ଟୁରିଷ୍ଟ ଜାଗାର ବି ଆମେ ଆପଣମାନକୁ ଦେଖାଇ ପାରମୁ। ତ ଚାଲୁନ୍ ଫେର୍ ଥରେ ମିଲମା ଆମର ଫାଇନାଲ ଭିଡ଼ିଓରେ। ଚିକେନ ବନା ହେଲା ନ, ଥଣ୍ଡା ହେଇଯିବା, ବୁଝିଲ? ତ ଆସୁନ୍, ଆପଣମାନେ ବି ଆମର ଭୁଜିରେ ସାମିଲ ହଉନ୍। फिर मिलेंगे। चलते चलते, बाय। खुदा हाफिज।